Hello everyone, welcome to our channel Maths Beginning. ଆଜି ଆମେ ଗୁଟେ ନ୍ୟୁ ଟପିକ୍ ଟେ ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ଦଶମିକ ସଂଖ୍ୟା। ଦଶମିକ ସଂଖ୍ୟାକେ ଆପଣମାନକେ ବହୁତ ଭଲସେ ବୁଝାବାର୍ ଲାଗି ଆମେ ଚେଷ୍ଟା କରମୁ। ତ ଚାଲୁନ୍, ଏଇ ଟପିକ୍ କେ ଆମେ ଷ୍ଟାର୍ଟ କର। ଆସୁନ୍ ଆମେ ବୁଝମା ଦଶମିକ ସଂଖ୍ୟାର ସ୍ଥାନୀୟ ମାନର ସାରଣୀ। ସ୍ଥାନୀୟ ମାନର ସାରଣୀ ବୋଇଲେ କାଣା? ଦେଖୁନ୍, ଆପଣମାନେ ଜାଣିଛନ୍ ଯେ ଆମେ ସଂଖ୍ୟାରେ କେନ୍ତା ପଢ଼ସୁଁ? ଏକକ, ଦଶକ, ଶତକ, ହଜାର ପଢ଼ସୁଁ। ଇଆଡ଼େ ଅୟୁତ, ଲକ୍ଷ, ନିୟୁତ, କୋଟି ପଢ଼ସୁଁ। ହେନ୍ତା ଆପଣମାନେ ଜାନିଛନ୍ ଯେ ଦଶମିକ ସଂଖ୍ୟାର ଦଶମିକ ପରେ, ଦଶମିକ ବିନ୍ଦୁ ପରେ କାଣା ଥିସି ସେଟା ଦେଖୁନ୍। ଦଶମିକ ବିନ୍ଦୁ ପରେ ଥିସି ଦଶାଂଶ, ତାପରେ ଶତାଂଶ, ତାପରେ ସହସ୍ରାଂଶ, ତାପରେ ଅୟୁତାଂଶ, ହେନ୍ତା ହେନ୍ତା କରି ସାଡ଼କେ ଆଗକେ ଥିସି। ତ ଇ ସାରଣୀକେ ଆମେ ଏକ୍ଜାମ୍ପଲ ମାନଙ୍କରୁ ଫିଲ୍ କର୍ମା। ତ ଦେଖୁନ୍, ପହଲା ଏକ୍ଜାମ୍ପଲ କେ ଦେଖୁନ୍, 1111.111। ତ ଏଟାକେ ଆମକେ ଫିଲ୍ କରବାର ଅଛେ। ପହଲା ଆପଣ କାଁ କରବେ? ପହଲା ଏକକ ଘରନୁ ଫିଲ୍ କରବେ। ଏକକ ଘରେ କିଏ ଅଛେ? 1 ଅଛେ। ତାପରେ ଦେଖୁନ୍, ଦଶକ ଘରକେ ଆସୁନ୍, ଦଶକ ଘରେ କିଏ ଅଛେ? 1 ଅଛେ। ଶହ ଘରେ ବି 1 ଅଛେ, ହଜାର ଘରେ ବି 1 ଅଛେ। ଇମ୍ପୋର୍ଟାଣ୍ଟ ପାର୍ଟ ହଉଛେ ଦଶମିକ ପରେ ଫିଲ୍ କରବାରଟା। ତ ଦଶମିକ ପରେ ଦେଖୁନ୍, ଦଶମିକ ପରେ ଏଟା 1 ଅଛେ, ବୋଇଲେ ତାର ଅର୍ଥ ଇ ଘରକେ ଆମେ କହେମା କାଣା? ଦଶାଂଶ ଘର। ବୋଇଲେ ତାର ଅର୍ଥ 1 ବିଭକ୍ତକ 10 ହେଇପାରବା। ତାପରେ ଇ 2 ନମ୍ବର ଘରକେ କହେମା ଆମେ ଶତାଂଶ ଘର, 1 ବିଭକ୍ତକ, ଶତାଂଶ ବୋଇଲେ 100, 1 ବିଭକ୍ତକ 100। ଆଉ ଇ ଘରକେ କହେମା ଆମେ ସହସ୍ରାଂଶ, ସହସ୍ରାଂଶ ବୋଇଲେ 1 ବିଭକ୍ତକ 1000 ଇନେ ହେଇଯିବା। ତ ହେନ୍ତା ଆମେ ବାକି ସାରଣୀରେ ଇ ଏକ୍ଜାମ୍ପଲ ମାନେ ସବକେ ଫିଲ୍ କର୍ମା। ତ ଦେଖୁନ୍, ଆମେ ଷ୍ଟାର୍ଟ କରୁଁ ଇ 2 ନମ୍ବର ଏକ୍ଜାମ୍ପଲରେ, 382କେ ଫିଲ୍ କର୍ମା। ପହଲା କାଁ କରବେ? ସଂଖ୍ୟାକେ ଫିଲ୍ କରୁନ୍, ତାପରେ ଦଶମିକ ପରେ ସାଡ଼େ ଫିଲ୍ କରବେ। ଯେନ୍ତା କି ଦେଖୁନ୍, ଇଟା ଅଛେ କେତେ? 2 ଏକକ ଘରେ ଅଛେ, ତ 2କେ ଏକକ ଘରେ ରଖମା। 8 କେନ୍ ଘରେ ଅଛେ? ଦଶକ ଘରେ, ବୋଇଲେ 8କେ ଦଶକ ଘରେ ରଖମା। 3ଟା ଶହ ଘରେ ଅଛେ, ବୋଇଲେ 3କେ ଶହ ଘରେ ରଖମା। ହଜାର ଘରେ ନାଇନ କିଛି, ଛାଡ଼ି ଦଉଁ। ଦେଖୁନ୍, ଦଶମିକ ପରେ ସାଡ଼େ ସଂଖ୍ୟା ଅଛେ, ତ ଦଶମିକ ପରେ ଇଟା 5, ଯେନ୍ଟା କି ଦଶାଂଶ ଘରେ ରହେବା, ତ 5 ବିଭକ୍ତକ ଇଟା 10 ହେଇଯିବା। ଇଟା ଦଶମିକ ଅଛେ ବୋଇଲେ ଇନେ ଦଶମିକ ଲାଗବା। ହେନ୍ତା ଇଆଡ଼କେ ଦେଖୁନ୍, ଇନେ 6 ଅଛେ, 6ଟା କେନ୍ ଘରେ ରହେବା? ଶତାଂଶ ଘରେ, ତ 6 ବିଭକ୍ତକ ଇନେ 100 ହେଇଯିବା। ଆଗକେ ନାଇନ ତ ଛାଡ଼ି ଦଉଁ। ନେକ୍ସଟ ଏକ୍ଜାମ୍ପଲ ଦେଖୁନ୍, 4987 ଅଛେ। ତ ଏକକ ଘରନୁ ଷ୍ଟାର୍ଟ କରବେ, ଏକକ ଘର ଅଛେ ଇଟା 7, ଦଶକ ଘର ହେଲା 8, ଶହ ଘର ହେଲା 9, ଆଉ ହଜାର ଘର ହେଲା 4। ତାପରେ ଦଶମିକ ପରେ ସାଡ଼େ ଲେଖବାଟା ଇମ୍ପୋର୍ଟାଣ୍ଟ ହେ, ତ ଦଶମିକ ଦଉନ୍, ଇନେ ଦଶମିକ ରହେବା। ତାପରେ ଦେଖୁନ୍, 3 2 1 ଲେଖା ହେଇଛେ, ତ ଇନେ 3, ଯେନ୍ଟା କି ଦଶାଂଶ ଘରେ ରହେବା, 3/10। ତାପରେ ଇନେ ରହେବା ଶତାଂଶ ଘରେ କିଏ? 2, 2/100। ଆଉ 1 ରହେବା ଇନେ ସହସ୍ରାଂଶ ଘରନେ, 1/1000। ଇଟା ହେଇଯିବା ଆମର ଦଶମିକ ସଂଖ୍ୟାର ସ୍ଥାନୀୟ ମାନର ସାରଣୀ। ଆମେ ଦେଖମା, ଯେଉଁ ଭଗ୍ନ ସଂଖ୍ୟାର ହରରେ 10 କିମ୍ବା 100 କିମ୍ବା 1000 କିମ୍ବା 10,000 ଜାଣା ବି ଥାଉ, ସେଟାକେ ଆମେ କେନ୍ତା କରି ଦଶମିକ ସଂଖ୍ୟାରେ ପ୍ରକାଶ କରମା, ସେଟା ଆମେ ଦେଖମା। ତ ଚାଲୁନ୍, ଆମେ ଏକ୍ଜାମ୍ପଲ ଷ୍ଟାର୍ଟ କରମା। 4 ବିଭକ୍ତକ 10 ଅଛି, ତାହେଲେ କାଣା କରବେ ଆପଣ? 4କେ ଲେଖବେ, ଆଉ ଇଟା ଡାହାଣ ଆଡ଼ୁ ଗୁଟେ ଶୂନ ଅଛେ ବେଲେ, 1 3 ଗୁଟେ ଶୂନ ଲାଗିଛେ ବେଲେ, ଡାହାଣ ଆଡ଼ୁ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ। ଆଉ ସୁନ୍ଦର ଦିଶବାର୍ ଲାଗି ଶୂନଟେ ବସେଇ ଦେଲା, 0.4 ହେଇଯିବା ଇତାର ଆନ୍ସର। ହେନ୍ତା ଦେଖୁନ୍, ଇଟାକେ କର୍ମା, କିଛି ନାଇଁ, ସଂଖ୍ୟା ଖାଲି ଲେଖବେ 8 3 2, ଆଉ ଡାହାଣ ଆଡ଼ୁ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକଟେ ଦେଇଦେବେ। ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେଲେ ଇତାର ଆନ୍ସର ହେଇଯିବା 83.2। ହେନ୍ତା ଦେଖୁନ୍, ଯଦି ହରରେ 100 ଅଛେ ବେଲେ କାଁ କରବେ? ହେନ୍ତା ଯେନ୍ତା ଲେଖୁଥିଲେ ସଂଖ୍ୟାକେ ଲେଖବେ, ଆଉ ଇନେ କାଁ କରବେ? ଯେହେତୁ 1 3 ଦୁଇଟା ଶୂନ ଅଛେ ବେଲେ ଡାହାଣ ଆଡ଼ୁ ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଦେବେ। 1 2, ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ, ଆର୍ ସୁନ୍ଦର ଦିଶବାର୍ ଲାଗି ଶୂନଟେ ଲଗେଇଦେବେ ବେଲେ ତାର ଅର୍ଥ 0.54 ହେଇଯିବା ତାର ଆନ୍ସର। ହେନ୍ତା ଆଉ ଏକ୍ଜାମ୍ପଲ ବୁଝୁଁ। ଦେଖୁନ୍, ଇ ସଂଖ୍ୟାକେ ଲେଖବେ ପହଲା 6 8 7, ଆଉ ଡାହାଣ ଆଡ଼ୁ ଇନେ କେତେଟା ଶୂନ ଅଛେ? ଦୁଇଟା ଶୂନ ଅଛେ, ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ ବେଲେ ତାର ହେଇଯିବା ଆନ୍ସର। ଇଟାକେ ବି ହେନ୍ତା ଆଗକେ କରବେ, 9 3 4 ସଂଖ୍ୟା ଲେଖବେ। ଆଉ ଦେଖୁନ୍, 1 3 କେତେଟା ଶୂନ ଲାଗିଛେ? ତିନଟା ଶୂନ ଲାଗିଛେ ବେଲେ ଡାହାଣ ଆଡ଼ୁ ତିନଟା ସଂଖ୍ୟା ଛାଡ଼ିକରି ଦଶମିକ ବସେଇ ଦେବେ ବେଲେ ଇତାର ବି ଆନ୍ସର ହେଇଯିବା। ତ ଇଟା ହେଇଯିବା ଇତାର ଆନ୍ସର। ଆଉ ନେକ୍ସଟ କରୁଁ, ଦେଖୁନ୍, 6291 ଲେଖା ହେଇଛେ, 6291 ଲେଖବେ। ଆଉ ଦେଖୁନ୍, ଇନେ 1 3 ତିନଟା ଶୂନ ଲାଗିଛେ ବେଲେ ଡାହାଣ ଆଡ଼ୁ ତିନଟା ସଂଖ୍ୟା ଛାଡ଼ି କରି ଦଶମିକ ଦେଇଦେବେ ବେଲେ ଇତାର ହେଇଯିବା ଇତାର ଆନ୍ସର। ତ ଆପଣମାନେ ବୁଝିପାରୁଥିବେ, ଯଦି ହରରେ 10, 100 କିମ୍ବା 1000 କିମ୍ବା 10,000 ଯାହା ବି ଥାଉ, ଆମକେ ଆନ୍ସର କରବାର୍ ଲାଗି କେତେ ଜଲଦି ଆମେ କରିପାରମା ଯେ ଆପଣମାନେ ଦେଖି। ଆସୁନ୍ ଆମେ ଇହାଦେ ପଢ଼ମା ଦଶମିକ ସଂଖ୍ୟାକେ ଭଗ୍ନ ସଂଖ୍ୟାରେ ପ୍ରକାଶ କରବାଟା ବା ଭଗ୍ନ ସଂଖ୍ୟାକେ ଦଶମିକ ସଂଖ୍ୟାରେ ପ୍ରକାଶ କରବାଟା। ତ ଦେଖୁନ୍, ପହଲା ଏକ୍ଜାମ୍ପଲରେ କାଣା ଅଛେ? ଦଶମିକ ସଂଖ୍ୟା ଦିଆ ହେଇଛେ, ଇ ଦଶମିକ ସଂଖ୍ୟାକେ ଆମକେ ଭଗ୍ନ ସଂଖ୍ୟାରେ ପ୍ରକାଶ କରବାର ଅଛେ। ଭଗ୍ନ ସଂଖ୍ୟାରେ ପ୍ରକାଶ କଲେ କାଁ କରବେ? ଯେନ୍ତା ଅଛେ ଇ ସଂଖ୍ୟାକେ ଲେଖବେ, ଆର୍ ଦଶମିକ ପରେ ଦେଖବେ ଯେ କେତେଟା ସଂଖ୍ୟା ଅଛେ। ଗୁଟେ ସଂଖ୍ୟା ଅଛେ ବୋଲେ ଏକ ଥିନ୍ ଗୁଟେ ଶୂନ ଦେଇଦେବେ, ଇଟା ହେଇଯିବା ଆମର ଆନ୍ସର। ବୋଲେ ଇ ଦଶମିକ ସଂଖ୍ୟା ଭଗ୍ନ ସଂଖ୍ୟାରେ ପ୍ରକାଶ କଲେ 4 ବିଭକ୍ତକ 10 ହେଇଯିବା। ହେନ୍ତା ଦେଖୁନ୍, ଇନେ ଗୁଟେ ଅଛେ 2 ନମ୍ବର ଏକ୍ଜାମ୍ପଲ, 0.28 ଅଛେ। ତ ଇ ସଂଖ୍ୟାକେ ପହଲା ଲେଖିଦେବେ ଇନେ, ଆଉ ଦେଖବେ, ଚେକ୍ କରବେ ଯେ ଦଶମିକ ପରେ କେତେଟା ସଂଖ୍ୟା ଅଛେ। ଏକ, ଦୁଇ, ଦୁଇଟା ସଂଖ୍ୟା ଅଛେ ବୋଲେ ଏକ ଥିନ୍ ଦୁଇଟା ଶୂନ ଦେଇଦେବେ, ଇଟା ହେଇଯିବା ଆମର ଆନ୍ସର। ହେନ୍ତା ଦେଖୁନ୍ 3 ନମ୍ବର ଏକ୍ଜାମ୍ପଲକେ, 0.576 ଅଛେ। ପହଲା 576 ଲେଖବେ, ଆଉ ଦଶମିକ ପରେ କେତେଟା ସଂଖ୍ୟା ଅଛେ ଚେକ୍ କରବେ। ଏକ, ଦୁଇ, ତିନ୍, ତିନଟା ସଂଖ୍ୟା ଅଛେ ବୋଲେ ଏକ ଥିନ୍ ତିନଟା ଶୂନ ଲେଖିଦେବେ ବୋଲେ ଇତାର ହେଇଯିବା ଆମର ଆନ୍ସର। ବୋଲେ ଇଟା ଦଶମିକ ସଂଖ୍ୟାକେ ଆମେ ଭଗ୍ନ ସଂଖ୍ୟାରେ ପ୍ରକାଶ କନା। ତାର ଉଲ୍ଟା ଟିକେ ପଲେଇ ଯାଉଁ ସିଧା, ଭଗ୍ନ ସଂଖ୍ୟାକେ ଦଶମିକ ସଂଖ୍ୟାରେ ପ୍ରକାଶ କରବାର ଲାଗି। ତ ଦେଖୁନ୍, ଇଟା ଏକା ସେ ଏକ୍ଜାମ୍ପଲ ମାନେ 4 ବିଭକ୍ତକ 10 ଲେଖା ହେଇଛେ, ଇଟା ଭଗ୍ନ ସଂଖ୍ୟା ହେ, ଆର୍ ଦଶମିକ ସଂଖ୍ୟାରେ ପ୍ରକାଶ କରବାର ଯେ କାଁ କରବେ? 4କେ ଲେଖବେ, ଆଉ ଯେନ୍ ମୁଇଁ ଆଗଲି କହିଥିନି, ସେନ୍ତା କରବେ, ଡାହାଣ ଆଡ଼ୁ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ, ଯଦି 10 ଥିବା ବେଲେ। ହେନ୍ତା ଇ ସଂଖ୍ୟା ମାନକେ ଲେଖବେ 576, ଆଉ ଡାହାଣ ଆଡ଼ୁ ଯେତେଟା ଶୂନ ଅଛେ, ସେତେଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ, ହେଲା, ଇଟା ହେଇଯିବା ସେ ତାର ଆନ୍ସର। ଇଟାକେ ମୁଇଁ ଡିଟେଲ୍ସ କାଏଁ ନି କରି, ଯେହେତୁ ମୁଇଁ ପଛାଡ଼େ ଏକା କରିସାରିଥିନି ନ, ସେଥିର୍ଲାଗି ଟିକେ ବାଜିରି କହେନି। ଆସୁନ୍ ଆମେ ଦଶମିକ ବିନ୍ଦୁର ବ୍ୟବହାର କରିକରି ସଂଖ୍ୟାକେ ଲେଖମା। ତ ଦେଖୁନ୍, ଇନେ ସଂଖ୍ୟା ଆପଣମାନକେ ଦିଆହେଇଛେ, 2 ପ୍ଲସ୍ 3 ବାଇ 10 ପ୍ଲସ୍ 8 ବାଇ 100 ଦିଆହେଇଛେ। ପୂର୍ଣ୍ଣ ସଂଖ୍ୟା ଯେନ୍ତା ଯେ ସେନ୍ତାକେ ଲେଖବେ। 3 ବାଇ 10କେ ଆମେ କେନ୍ତା ଲେଖିପାରମା? 0.3 ଲେଖିପାରମା। ପ୍ଲସ୍ 8 ବାଇ 100 କେନ୍ତା ଲେଖିପାରମା? 0.08 ଆମେ ଲେଖିପାରମା। ଇ ଜିନିଷ୍ ଇଟା କେନ୍ତା କେନ୍ତା କରି ଲେଖନି, ଇହାଦେ ମୁଇଁ ଜଷ୍ଟ ପଛାଡ଼େ କହିଛେ, ତ ଆପଣମାନେ ହେଟା ଟିକେ ଭଲସେ ଦେଖିନୁନ୍। ତ ଦେଖୁନ୍, ତାପରେ କେନ୍ତା କରବେ? ଇ ସଂଖ୍ୟା ମାନକେ ପ୍ଲସ୍ କରବେ ବା ଯୋଗ କରବେ। ତ ଯୋଗ କଲେ କାଣା ହେବା? 2.38 ହେଇଯିବା ଇତାର ଆନ୍ସର। ଇଟାକେ ଆପଣମାନେ ଯୋଗ କରବେ। ଆମେ ଆଗାଡ଼ା ଟିକେ ପଢ଼ମା ଦଶମିକ ସଂଖ୍ୟାର ଯୋଗ, ବିଯୋଗ, ଗୁଣନ, ହରଣ। ତ ଦେଖୁନ୍, 2 ନମ୍ବର ଏକ୍ଜାମ୍ପଲକେ ଯିମା। ହେନ୍ତା ଇନା ପୂର୍ଣ୍ଣ ସଂଖ୍ୟା ଅଛେ, 1 ଅଛେ, ତ 1କେ 1 ଲେଖବେ, ପ୍ଲସ୍ 3 ବାଇ 100 ଅଛେ ବେଲେ କେନ୍ତା ଲେଖବେ? ଇଟାକେ 0.03 ଲେଖିଦେବେ। ଆଉ ଯେତେବେଲେ ଯୋଗ କରବେ କାଣା ହେବା? ଇଟାକେ 1.03 ହେଇଯିବା ଇତାର ଆନ୍ସର। ହେନ୍ତା ଦେଖୁନ୍, ଆମେ ଆଉ ଏକ୍ଜାମ୍ପଲ ବୁଝମା। ଇ ଏକ୍ଜାମ୍ପଲକେ ମୁଇଁ କେନ୍ତା ଲେଖି ପାରମି? ଇଟାକେ ଦେଖୁନ୍, ଇଟାକେ 1 ପ୍ଲସ୍ 3 ବାଇ 10 ବି ଲେଖି ପାରମି। ତ ଇଟାକେ ମୁଇଁ ଯେତେବେଲେ ଲେଖମି, 1କେ 1 ରହେବା, ପ୍ଲସ୍ 3 ବାଇ 10କେ ମୁଇଁ କାଣା ଲେଖି ପାରମି? 0.3 ଲେଖି ପାରମି। ତ ଇଟା ହେଇଯିବା 1.3, ଇତାର ଆନ୍ସର ହେଇଯିବା। ଇଟାକେ ଦେଖୁନ୍, ଆପଣମାନେ ଚାହେବେ ବେଲେ 10 ଏକ 10 ଆର୍ ପ୍ଲସ୍ 3 କରିଦେବେ, 10 ଏକ 10 ଆର୍ 3 13, 13 ବିଭକ୍ତକ 10। ଆର୍ 13 ବିଭକ୍ତକ 10କେ ଆମେ ଲେଖସୁଁ 1.3 ଏକା କହେସୁଁ। ହେନ୍ତା ଦେଖୁନ୍, ଏନେ କର୍ମା, 2କେ ଆମେ କାଣା ଲେଖମି? 2 ପ୍ଲସ୍ 3 ବାଇ 100 କରିପାରମି। ଆର୍ 2କେ 2 ଲେଖମି, ଆର୍ ପ୍ଲସ୍ 3 ବାଇ 100କେ କାଣା 0.03 ଲେଖିପାରମି। ତ ଇଟାକେ ଯେତେବେଲେ ଆନ୍ସର କରମି, 2.03 ହେଇଯିବା ଆମର୍ ଆନ୍ସର। ଦେଖୁନ୍, ଇଟାକେ ଆମେ ଯଦି ଏନ୍ତା ସଲଭ କର୍ମା, 100 ଇଣ୍ଟୁ 2 ପ୍ଲସ୍ 3 କର୍ମା, 100 ଇଣ୍ଟୁ 2 200, ପ୍ଲସ୍ 3 203 ହେଇଯିବା, ବାଏ 100 ହେଇଯିବା, ବଲେ ଇଟା ଏକା ଆନ୍ସର ଆସ୍ବା। ତ ଆମେ ଯଦି ଚାହେମା ବଲେ ଜଲଦି କରବାର୍ ଲାଗି ଆମେ ଇଟା ବି ଆପ୍ରୋଚ୍ କରିପାରମା ଆଉ ଇଟା ବି ଆପ୍ରୋଚ୍ କରିପାରମା। ଆସୁନ୍ ଇହାଦେ ଆମେ ଦେଖମା, ଯେଉଁ ଭଗ୍ନ ସଂଖ୍ୟାର ହରର ଗୁଣନୀୟକ କେବଳ 2 ଥିବା ବା କେବଳ 5 ଥିବା ବା କେବଳ 2 ଆର୍ 5 ଥିବା, ସେହିଭଳି ଭଗ୍ନ ସଂଖ୍ୟାକେ ଆମେ ହରକେ ତାର 10, 100, 1000 ବିଶିଷ୍ଟ କରି କରି ଭଗ୍ନ ସଂଖ୍ୟାକେ ଦଶମିକ ସଂଖ୍ୟା ରୂପେ ଆମେ ପ୍ରକାଶ କର୍ମା। ତ ଦେଖୁନ୍, ଇନା ଧ୍ୟାନ ଦେବେ, ଇନେ ହରରେ 2 ଅଛେ, ତ ଆମେ 10, 100 କିମ୍ବା 1000 କରି କରି ଆମେ ଏଇ ଭଗ୍ନ ସଂଖ୍ୟାକେ ଦଶମିକ ସଂଖ୍ୟାରେ ପ୍ରକାଶ କରି ପାରମା। ତ କାଁ କର୍ମା? 1 ବାଏ 2 କରିଦେମା। ତ ଦେଖୁନ୍, 2ର ପାଖେ କିଏ ଅଛେ? କେନ୍ 10 ହେବା, 100 ହେବା କି 1000 ହେବା? କିଏ ପାଖେ ଅଛେ? 10 ପାଖେ ଅଛେ ବଲେ କାଁ କର୍ମା? ଇନେ 5 ଗୁଣନ କରିଦେମା, ବଲେ ଉପରେ ବି 5 ଗୁଣନ କରିଦେମା। ହରରେ 5 ଗୁଣନ ବଲେ ଉପରେ ବି ଲବରେ ବି 5 ଗୁଣନ କରବେ। ତ ଏଟା କେତେ ହେଇଯିବା? 5 ଏକ 5, ଆଉ 2 ପଞ୍ଚା 10 ହେଇଯିବା। ଆଉ ଆପଣମାନେ ଜାନିଛନ୍, ହରରେ 10 ହେଇଗଲେ ଆମକେ ଦଶମିକ ସଂଖ୍ୟା ବନାବାର୍ ଲାଗି ବହୁତ ସହଜ ଏ। ତ 5କେ 5 ଲେଖିଦେମା, ଆର୍ ଡାହାଣ ଆଡ଼ୁ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେଇଯିମା ବୋଲେ ଆମର ଆନ୍ସର ବାହାରି ଯିବା। ଆପଣମାନେ ଇଟା ବି ଧ୍ୟାନ ରଖବେ, ଯଦି ହରରେ ତାର ଗୁଣନୀୟକ 1, 2 ଅଛେ ବୋଲେ 1, 5 ଗୁଣନ କରବେ। ଯଦି 2 ନମ୍ବର ଏକ୍ଜାମ୍ପଲକେ ଦେଖୁନ୍, ଇନେ ଦୁଇଟା 2 ଅଛେ, 2 ଗୁଣନ 2 ହେଇକରି 4 ବନିଛେ। ଯଦି ହରରେ ଦୁଇଟା 2 ଅଛେ ବୋଲେ ଦୁଇଟା 5 ଗୁଣନ କରବେ। ଆଉ ଯଦି ହରରେ ତିନିଟା 2 ଅଛେ, 2 ଦୁଣେ 4 ଦୁଣେ 8, ତିନିଟା 2 ଅଛେ ବୋଲେ 5 ବି ତିନିଟା ଗୁଣନ କରି କରି ତାକେ ବନାବାଲେ ଚେଷ୍ଟା କରବେ 10, 100 ଆଉ 1000 ବିଶିଷ୍ଟ ହର। ତ ଦେଖୁନ୍, ଇନେ 3/4 ଅଛେ, 3/4 ଅଛେ ବୋଲେ ଆପଣମାନକେ ଭାବବାର୍ ଏକା ନି ପଡ଼େ ଯେ 4 ଥିନ୍ ମୁଇଁ କେତେ ଗୁଣନ କରମି ଯେ 10 ହଉଥିବା କି 100 ହଉଥିବା କି 1000 ହଉଥିବା। 4 କେତେଟା 2 ଅଛେ ଦେଖିଦଉନ୍, ଦୁଇଟା 2 ଅଛେ ବୋଲେ 5 ବି ଦୁଇଟା ବୋଲେ 5 ପଞ୍ଚା 25। 5 କେନ୍ତାରେ ବନବା? 5 ଦୁଇଟା ହେବା ବୋଲେ 25 ବନବା। ତ ସେନ୍ତା ଇନେ 25 ଗୁଣନ କରିଦେବେ ବୋଲେ ଉପରେ ବି 25 ଗୁଣନ କରିଦେବେ। 25 ତିରି 75, ଆଉ 25 ଚାଉ ଏକା 100 ହେସିନ। ତ ଯେତେବେଲେ ବି ହରରେ 10, 100, 1000 ହେଇଗଲା, ଆମକେ ସହଜେ ଆଇଆସି। ତ ଇନେ ଲେଖିଦେମା 75, ଆଉ ଡାହାଣ ଆଡ଼ୁ ଦୁଇଟା ଶୂନ ଅଛେ ବୋଲେ ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେମା ବୋଲେ ଆମର ଉତ୍ତର ବାହାରି ଯିବା। ହେନ୍ତା ଦେଖୁନ୍, ଇନେ ଦେଖୁନ୍, 7/8 ଅଛେ, 7/8 ଅଛେ। 8 ଥିନ୍ କେତେଟା 2 ଥିବା? 2 ଦୁଣେ 4 ଦୁଣେ 8, ତିନିଟା 2 ଅଛେ। ତ ହେନ୍ତା ଇନେ 5 ବି ତିନିଟା ଆପଣମାନକେ ନେବାର୍ ପଡ଼ବା। ତ 5 ପଞ୍ଚା 25, ପଞ୍ଚା 125। ଇନେ କରବେ 125। ତ ଇନେ ବି ଗୁଣନ କରିଦେବେ 125। ତ ଇଟା ଗୁଣନ କର୍ମା। ଦେଖୁନ୍, 7 ଏକ 7, 700, 7 ଦୁଣେ 14, 140 ବୋଲେ 840, 7 ପଞ୍ଚା 35, 7 ପଞ୍ଚା 35 ବୋଲେ 875। ତାପରେ ଦେଖୁନ୍, 125 ଅଷ୍ଟା, 125 ଅଷ୍ଟା କେତେ ହେବା? ଇନେ ହେଇଯିବା 1000। ତ ଇଟା ଆପଣମାନେ କରିଦେବେ 875। ଆଉ ଦେଖୁନ୍, ଇଆଡ଼େ ଭୁଜନି ଆଡ଼ୁ କାଁ କରବେ ବୋଲେ ଡାହାଣ ଆଡ଼ୁ ତିନିଟା ଶୂନ ଅଛେ ବୋଲେ ତିନିଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ ବୋଲେ ଇଟା ହେଇଯିବା ଆମର ଆନ୍ସର। ଇହାଦେ ଆସୁନ୍, ହରରେ 5 ମାନେ ଥିବା ଆମେ 10, 100, 1000 ବିଶିଷ୍ଟ କରି କେନ୍ତା କରି ଦଶମିକ ସଂଖ୍ୟାରେ ପ୍ରକାଶ କର୍ମା। ଦେଖୁନ୍, ଆପଣମାନେ ଜାନିଛନ୍, 1/5 ଲେଖବେ ଇନେ। ଆଉ ହରରେ ଯଦି ଗୁଟେ 5 ଅଛେ ବୋଲେ ଗୁଟେ ନ 2 ଗୁଣନ କରବେ, ଯେନ୍ତା ଆମେ ସେଦିନ କରୁଥିନା। ତ ଉପରେ ବି ଗୁଟେ 2 ଗୁଣନ କରବେ, 2 ଏକ 2 ହେଇଯିବା, ଆଉ 5 ଦୁଣେ 10 ହେଇଯିବା। ଆଉ ତଲେ ହରରେ 10 ହେଇଗଲେ ଆମକେ ସହଜେ ଆଇଆସି 0.2 ହେଇଯିବା ତାର ଆମର ଆନ୍ସର। ହେନ୍ତା ଦେଖୁନ୍, 9/25, 25 କେନ୍ତାରେ ବନଲା? 5 ପଞ୍ଚା 25 ହେଇକରି ବନିଛେ ବୋଲେ ଦୁଇଟା 5 ଅଛେ। ତ ଆପଣ ବି କାଁ କରବେ, ଦୁଇଟା 5 ଅଛେ ବୋଲେ ଇନେ ଦୁଇଟା 2 ଗୁଣନ କରବେ, ବୋଲେ 2 ଦୁଣେ 4 କରବେ। ତ ଇନେ 4 ଗୁଣନ କରବେ ହରରେ, ବୋଲେ ଲବରେ ବି 4 ଗୁଣନ କରବେ, 9 ଚାଉ ହେଇଯିବା 36, ଆଉ 25 ଚାଉ ହେଇଯିବା 100। ତ ଇଟା କାଣା ହେଇଯିବା? 0.36 ହେଇଯିବା ଇତାର ଆନ୍ସର। ହେନ୍ତା ଦେଖୁନ୍, 23 ବିଭକ୍ତକ 125 ଅଛେ, ଇଟାକେ ଆମକେ ବନାବାର ଅଛେ ଦଶମିକ ସଂଖ୍ୟାରେ। ତ କାଁ କରବେ, 125 ତିନ୍ କେତେଟା 5 ଅଛେ? 125 ତିନ୍ ତିନିଟା 5 ଅଛେ। ଦେଖୁନ୍, ତିନିଟା 5, 5 ପଞ୍ଚା 25, ପଞ୍ଚା 125 ହେସି। ତ ଆମେ କାଁ କର୍ମା, 125 ତିନ୍ କେତେ ଗୁଣନ କର୍ମା? ତିନିଟା 2 ଗୁଣନ କର୍ମା, ଯେନ୍ଟା କି 8 ହେବା, 2 ଦୁଣେ 4 ଦୁଣେ 8। ତ ଇନେ ବି ଆମକେ 8 ଗୁଣନ କରବାର ପଡ଼ବା, ଯେନ୍ଟା କି ଦେଖୁନ୍, ଆମେ 8 ଗୁଣନ କଲେ 8 ଦୁଣେ 16, 160, 8 ତିରି 24, ବୋଲେ 184। ଆଉ ତଲେ ଅଛେ 125 ଅଷ୍ଟା, 125 ଅଷ୍ଟା କେତେ ହେଇଯିବା? ଇନେ 1000 ହେଇଯିବା। ତ 184କେ 184 ଲେଖବେ, ଆଉ ଡାହାଣ ଆଡ଼ୁ ତିନିଟା ଶୂନ ଅଛେ ବୋଲେ ତିନିଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ ବୋଲେ ହେଇଯିବା ଆମର ଇଟା ଆନ୍ସର। ଆମେ ପଢ଼ନା, ଯେଉଁ ଭଗ୍ନ ସଂଖ୍ୟାର ହରର ଗୁଣନୀୟକ କେବଳ 2 ବା କେବଳ 5। ଇହାଦେ ପଢ଼ମା ଆମେ, କେବଳ 2 ଆର୍ 5 ଥିବେ, ସେ ଭଗ୍ନ ସଂଖ୍ୟା କେନ୍ତା କରି ଆମେ ଦଶମିକ ସଂଖ୍ୟାରେ ପ୍ରକାଶ କର୍ମା। ଆପଣମାନେ ଆଗଲି ଜାନିଛନ୍ ଯେ, ଇନେ ଦେଖୁନ୍, 10ଟା କେନ୍ତା କରି ବନିଛେ ଇ ହର? 2 ଗୁଣନ 5ରେ ବନିଛେ। ତ ଆପଣମାନେ ଆଗଲି ନୁ ଜାନିଛନ୍ ଯେ ଯଦି ତଲେ 10 ଥିବା ବୋଲେ କାଣା କରସନ୍? 0.3 ହେଇଯିବା ଡାଇରେକ୍ଟ ଆନ୍ସର। ହେନ୍ତା ଇଟା ବି 2 ଆର୍ 5ରେ ବନିଛେ, ତ ଇଟା ବି ହେଇଯିବା 0.7 ଆନ୍ସର। ତ ଏଥିରେ ଆମେ ତିନିଟା ଜିନିଷ ଶିଖବାର୍ ଲାଗି ମିଲଲା ଯେ ଯଦି ହରରେ କେବଳ 2 ଅଛେ ବା କେବଳ 5 ଅଛେ ବା କେବଳ 2 ଆର୍ 5 ଅଛେ ବୋଲେ ଆମେ ହରକୁ କାଣା କରିପାରମା? 10, 100, 1000 ବିଶିଷ୍ଟ କରି ଭଗ୍ନ ସଂଖ୍ୟା ଦଶମିକ ସଂଖ୍ୟାରେ ପ୍ରକାଶ କରିପାରମା। ଇହାଦେ ଆସୁନ୍ ଆମେ ପଢ଼ମା, ହରରେ ଯଦି କେବଳ 2 ନି ଥିବା କି ହରରେ କେବଳ 5 ନି ଥିବା କିମ୍ବା ହରରେ କେବଳ 2 ଆର୍ 5 ଦୁହେଁ ମିଶିକରି ନି ଥିବେ ବୋଲେ କେନ୍ତା କରି ଆମେ ସେଟାକେ ଦଶମିକ ସଂଖ୍ୟାରେ ପ୍ରକାଶ କର୍ମା ଯେ ଦେଖମା। ତ ଦେଖୁନ୍, ଇନେ 1/3 ଅଛେ। ଇନେ ହରରେ 2 ନାଇନ, କେବଲ 2 ନାଇନ, କିମ୍ବା କେବଲ 5 ନାଇନ, କିମ୍ବା 2 ଆର୍ 5 ଦୁଇଟା ମିଶିକରି ବି ନାଇନ। ତ ଏଟା କେନ୍ତା ପ୍ରକାଶ କର୍ମା? ଯେନ୍ତା ଆମେ ସାଧାରଣ ହରଣ କରସୁଁ, ହେନ୍ତା ଆମେ ହରଣ କର୍ମା। 1 କେ ଇନେ ଲେଖମା ଭାଜ୍ୟ ନେ, ଆର୍ ଭାଜକ ନେ 3 ଲେଖମା। ତ ଦେଖୁନ୍, ଇଟା ତ ନି ଯାଏ, ସେଥିର୍ଲାଗି ଆମେ ଦଶମିକ ଦେଇଦେମା ବେଲେ କାଣା ହେଇଯିବା? ଶୂନଟେ ବଢ଼ିଯିବା। 3 ତିରି 9 ହେଇଯିବା, 10ରୁ 9 ଗଲେ 1, ଦଶମିକ ଦିଆ ହେଇଛେ ବେଲେ ଇନେ ଶୂନ ବଢ଼ତେଲ୍ ଯାଉଥିବା। ଫେର୍ 3 ତିରି 9, 10ରୁ 9 ଗଲେ ଫେର୍ 1, ଶୂନ ବଢ଼ତେଲ୍ ଯାଉଥିବା। 3 ତିରି 9, 10ରୁ 9 ଗଲେ 1, ଇଟା ଚାଲିଥିବା ନୋ ଏଣ୍ଡ ଶୂନ ତକ୍। ତ ତାର ଅର୍ଥ ଇନେ ତାର ଉତ୍ତର କେତେ ହେଇଯିବା? 0.333, ଇଟା ଚାଲିଥିବା ନୋ ଅନନ୍ତ ତକ୍। ତାର ଅର୍ଥ ଇ ସରେନି, ଇଟା ଅସୀମ ଏ। ହେନ୍ତା 1/6 କେ ଦେଖୁନ୍, 1/6 ରେ ଦେଖବେ ଯେ ଇନେ 2 ତ ଅଛେ, କିନ୍ତୁ ଏକ୍ସଟ୍ରା ଜିନିଷ ତିନଟେ ବି ରହିଗଲାନ। କେବଲ 2 ଥିବାର କଥା, ନାଇଁ ତ କେବଲ 5 ଥିବାର କଥା, ନାଇଁ ତ 2 ଆର୍ 5 ମିଶିକରି ଥିବାର କଥା। ଏକ୍ସଟ୍ରା ଜିନିଷ ନି ହେବାର କଥା, ଯେନ୍ଟା କି ଏକ୍ସଟ୍ରା ହେଇଯାଉଛେ, ଇନେ 3 ହେଇଯାଉଛେ। ସେଥିର ଲାଗି ଆମକେ ଇଟାକେ ଫେର୍ ହରଣ କରବାର ପଡ଼ବା, ଯେନ୍ତା ସାଧା ହରଣ କରସୁଁ। 1 କେ ଇନେ ଲେଖମି, ଆଉ 6 କେ ଇନେ ଲେଖମି। ତ ଇନେ ଦେଖୁନ୍, ଦଶମିକ ଦେନି ବେଲେ ଇନେ 10 ହେଇଯିବା, 6 ଏକ 6 ଯିବା, 10ରୁ 6 ଗଲେ 4, ଦଶମିକ ଦିଆ ହେଇଯିବା ବେଲେ ଶୂନ ବଢ଼ବା, 40 ହେଇଯିବା, 6 ଛଅ 36। ତ ଇନେ 10ରୁ 6 ଗଲେ 4, ଫେର୍ 40 ହେଲା, ଫେର୍ 6 ଛଅ 36, ଫେର୍ ଇନେ 4, ଇଟା ଚାଲିଥିବା ନ, ତାର ଅର୍ଥ ଇନେ କେତେ ହେବା? 0.166, ଇଟା 6 ମାନେ ଖାଲି ଇନେ ଆଗକେ ଚାଲିଥିବା ନ। ବଏଲେ ଇନେ 0.16 ତାର ଉପରେ ବାର ଦେଇଦେଲେ ବି ଚଲବା, ଯେହେତୁ 6 ଖାଲି ଅନନ୍ତ ତକ୍ ଚାଲିଥିବା, 1ଟା ଯେନ୍ତା କି ସେନ୍ତା ଏକା ଅଛେ। ତ ଦେଖୁନ୍, ଆମେ ଆଉ ଗୁଟେ ଏକ୍ସାମ୍ପଲ୍ ବୁଝମା, 7/9। 7/9 କେ କେନ୍ତା କର୍ମା? 9 ରେ କାଣା ବନିଛେ? 3 ଇଣ୍ଟୁ 3, 3 3। ଆମେ 2 ନେନ କି 5 ନେନ କି କେବଲ 2 ଆର୍ 5 ବି ନେନ, ସେଥିର୍ଲାଗି ଏଟାକେ ଆମେ ଯେନ୍ତା ହରଣ କରୁଛୁଁ ହେନ୍ତା ସାଧା ହରଣ କର୍ମା। ଇନେ ଲେଖମି 7, ଆଉ ଇନେ ଲେଖମି 9। ତ ଇଟା ବଡ଼ ହେଇଯାଉଛେ, ତ ଇନେ ଆମେ କାଁ କର୍ମା? ଦଶମିକ ଦେଇଦେମା ବେଲେ ଇନେ ହେଇଯିବା 70, ତ ଇନେ ହେଇଯିବା 9 ସତା 63, 10ରୁ 3 ଗଲେ 7, ଫେର୍ ଦଶମିକ ଦିଆ ହେଇଗଲେ ଫେର୍ ଶୂନ ହେବା, ଫେର୍ 9 ସତା 63, ଫେର୍ 10ରୁ 3 ଗଲେ ଫେର୍ 7 ହେବା, ଫେର୍ 9 ସତା 63। ତ ଇଟା ଚାଲିଥିବା ନ ଏଣ୍ଡ ଶୂନ ତକ୍, ବଏଲେ ତାର ଅର୍ଥ ଇଟା କେତେ ହେଇଯିବା ଆମର ଆନ୍ସର? 0.777, ଇଟା ଚାଲିଥିବା ନ। ଇଟାକେ ଆମେ ଲେଖି ପାରମା 0.7 ର ଉପରେ ବାର। ଇଟା ଯେତେବେଲେ ବଡ଼ କ୍ଲାସ୍ କେ ଯିବେ, 9th class କି 10th class, ଇ ବାର ର କନସେପ୍ଟ ଆପଣମାନେ ପଢ଼ବେ। ତ ଆପଣମାନକେ ଯଦି ଆମର ପଢ଼ାବାରଟା ଭଲ୍ ଲାଗୁଛେ ବଏଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆପଣମାନେ ଯେକୌଣସି ଭିଡ଼ିଓ ମାନେ ନି ଦେଖି ଆମର ପଛାଡ଼ରଟା, ତ ଆପଣମାନେ ଦେଖିଦଉନ୍, କିଛି ନା କିଛି ଶିଖବାର୍ ଲାଗି ସିଓର ମିଲବା। ତ thank you everyone.